ମୋର୍ ସୁରୁ ନାନୀ ଲୋ, ଗେହ୍ଲେଇ ବନି ଲୋ, ହେ ନାନୀ, କଥାଟେ କହୁଛେଁ ଶୁନ। ସତେ କାଏ? ଆର୍ ବଡ଼ ଦୁଃଖ ଘର କର ବିଧି ବିଧାନ। କିଛି ଦୁଃଖ ନାଇଁ ବୋଲଛ? ତାହେଲେ କହୁଛେଁ ଶୁନ ରେ ବନି। ଆର୍ ବଡ଼ ଦୁଃଖ ଘର କର ବିଧି ବିଧାନ। ନାନୀ ଲୋ, ଏ ମୋ ସୁରୁ ନାନୀ ଲୋ, ଗେହ୍ଲେଇ ବନି ଲୋ, ନାନୀ କଥାଟେ କହୁଛେଁ ଶୁନ। ଏ ମୋ ସୁରୁ ନାନୀ ଲୋ, ସଖୀ ନାନୀ ଲୋ, ନାନୀ କଥାଟେ କହୁଛେଁ ଶୁନ। ବଡ଼ ଦୁଃଖ ଘର କର ବିଧି ବିଧାନ, ବଡ଼ ଦୁଃଖ ଘର କର ବିଧି ବିଧାନ, ଆରେ ବିଧି ବିଧାନ। ସୁରେ ଗୁରେ ରହିବ ବୋଲେ ରହ, ନା ତ ଜନ୍ତୁ ପଡ଼। ଆରେ ମୋ ସୁରୁ ନାନୀ ରେ, ଗେହ୍ଲେଇ ବନି ଲୋ, ସଖୀ ନାନୀ ଲୋ, ନାନୀ କଥାଟେ କହୁଛେଁ ଶୁନ। ମୋ ସୁରୁ ନାନୀ ଲୋ, ଗେହ୍ଲେଇ ବନି ଲୋ, ସଖୀ ନାନୀ ଲୋ, ନାନୀ କଥାଟେ କହୁଛେଁ ଶୁନ। ଶୁଣିଆ ଗୋ ପିଲା। କାଁ ହେଲା ଗୋ? ପର ଦୁଃଖ ଘର କରା ବିଧି ବିଧାନ। ପର ଘରକେ ପରେ ଖଟି କଲେ କେତେ ଦୁଃଖ। କାଁ ଦୁଃଖ ରେ? କିଆ କାଟି? କାଇଁ ଦୁଃଖ ବୋଲଛ? ହେଲେ ନାନୀ ରେ, ହାଁ? କେତେ କେତେ ଦିନ ଅପେକ୍ଷା କଲା ପରେ ତମର ଲାଗି କେତେ ସୁନ୍ଦର ଘର ବରଟେ ଦେଖିଥିଲି ସେ ବଲାଙ୍ଗୀର ପଇତଲା ସେ ରାୟ ଦାଦା ଘରକେ। ମା ଟୁଆଟା। ଆଜି ଆସିଛନ୍ ଯେତେବେଲେ ତା ମର ମର ଝଲର ଝଲର ହେଲେ ନେବେ କାଇଁ ତମକୁ? ଘର କରା ଚଲନ କାଁ ଯେ କହି ଦେଛେ ଶୁନ ରେ ବନି। ଆଗୋ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ। ଆରେ ସ୍ୱାମୀ ସେବା ନାରୀ ଧର୍ମ। ଆରେ ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଇ ପରେ କହିସି, ସ୍ୱାମୀ ସେବା କଲେ ତ ଧର୍ମ ହଉଛି। କେରେ କହିସି? କିଏ କହିସି ବୋଲୁଛ? ମାମୁଁ ଗୋ, ସ୍ୱାମୀକେ କାଁ ସେବା କରବ ଗୋ? ଯଦି ଦିଅରକେ ସେବା କରିଥିବ ବୋଲେ କେତେ କାମେ ସାହାଯ୍ୟ। ଭାଇ, ଭାଇ, ସବୁ ଜାନଲି। ନିଜେ ନାନୀ ଲୋ। ଇ ସ୍ୱାମୀ ସେବା ସ୍ୱାମୀ କିଏ କହିଛନ୍ ବୋଲି କହୁଛ ଯେ ବନି? ଇ କଥା କିଏ କହିଛନ୍ ଜାଣିଛ? କିଏ ନା? ସେଇ କବି ଗଙ୍ଗାଧର ମେହେର ପ୍ରଳୟ ବସରି କାବ୍ୟରେ ରଚନା କରିଛନ୍ତି। ହଁ। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ହଁ। ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଥିବୁ କର୍ମ। ଏଇ ଗଲା ବେଶୀ ଆମଙ୍କର କଥା କାଣା କହବୁ ରେ? କେନ୍ ସ୍ୱାମୀ ଥିବା ଯେ ସେବା କରବୁ? ଆଠ ମଙ୍ଗଳା ନାଇଁ କରିଥିବା ଗଜା ପଇସା ମାନେ ତାମିଲନାଡୁ ଭାଗି ଦଉଛନ୍, କେନ୍ ସ୍ୱାମୀ ଥିବା ଯେ ସେବା କରବୁ? ହଁ। ସତେ କା? ଇ ଗଜା ପଇସା କେତେ ବାର ତ ଆଘ ପଲେଇ ଯାତି ତାମିଲନାଡୁ। ହେନ୍ତା ନାଇଁ ସେ। ଇଏ ଆମର ପାର୍ଟିରେ ଭୈରବୀ ପାର୍ଟିରେ ମ୍ୟାନେଜର ନାଇଁ। କାଣା କି ତା ନାଁ? ମନୋଜ। ମନୋଜ। ଛଅ ଦୁଇ ଦିନ ମିଲେ ତାମିଲନାଡୁ ଗଲା ଗୋ। ନାଇଁ ଶୁଣବାଲା ବନି। କାଁ ହେଲା ଯେ ଜାଣିଛ? ସ୍ୱାମୀ ଯାହା କରୁ କି ତାହା କରୁ, ଗୋଟେ ନାରୀର ଧର୍ମ, ଗୋଟେ ନାରୀର କର୍ତ୍ତବ୍ୟ ଏଟା ଯେ ତାର ସ୍ୱାମୀର ଆଜ୍ଞାକେ ପାଳନ କରିକରି ସ୍ୱାମୀ ସେବା କରବାର ତାର ପ୍ରଥମ କର୍ତ୍ତବ୍ୟ ଲେ ବନି। ହେଲେ କାଁ ହେଲା ଯେ ଜାନଲ? ଆଗୋ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ। ଆର୍ ସ୍ୱାମୀ ସେବା ନାରୀ ଧର୍ମ। ଆର୍ ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି ଅର୍ପି କରୁଲୁ। ଯେ ବନି ଲୋ। ଆରେ ହୁରି ହୁରି ଆମର। ଦେଇ ହେଇଥିଲ, ଏବେ ତମେ କେଡ଼େଟେ ହେଲନ ଜାନଛ? ଏ ମା, ଇ ଆମର ଯେନେ ସାଥୀ ପାର୍ଟି ମିଛ ବୋଲା। ହଁ। ଇଟା ଆମର ଡେଲି ଶିଖଉଛେ ଭାଇ ହାତରେ। ମା କା। ହେନ୍ତା ନାଇଁ ରେ ବାବୁ। ଜିମ୍, ଜିମ୍ ଶିଖଉଛେ। ଏ ହେନ୍ତା ନାଇଁ ରେ ବନି। ଏ ତମକୁ 16 ଯାଇ 17 ହେଲା। ସେଇ ସ୍ୱାମୀ ସେବା କେନ୍ତା କରି କରସନ୍ ଜାନଛ? କେନ୍ତା କରି କରମି ଇଟା କହିଦିଅ ତ। କହିଦେମି ନା ଆଗାମୀ ଥୁନ୍। ହଁ। ଆଗେ ସ୍ୱାମୀଙ୍କ ଭୁଞ୍ଜିବା, ହାତରେ ଭୁଞ୍ଜିବୁ। କା ହେଲା ଲୋ? ହେ ଗଜା ପଇସା ମାନେ କେନ୍ତା ଭାଙ୍ଗ, ବିଡ଼ି, ସିଗାରେଟ ଆର୍ ମଦ ପିଉଛ, ମୁଇଁ ହେନ୍ତା କର ଏଟା ନାଇଁ ଖାଏ। ଡେଲି ମଦ ପିଉଛେ। ଇ ରଖିଆ। ହଏ। ଇ ହାତେ ବି ଟେଣି ଦେଲା। ହଏ। ମଦ ତ ଖାଇବାର, ମୁଇଁ କିଛି ନାଇଁ ପିଇବା। ତୁଇ କିଛି ନାଇଁ ପିଇବା। ଗର୍ଭବତୀ ମା। ହେନ୍ତା ନାଇଁ ଥିଲେ ବନି। ଝିଅ ଥିବାର ତକ ତ ଅଲଗା କଥା। ହଁ। ବୋହୂ ହେଇକରି ଶାଶୁ ଘରକେ ଖଟି ଗଲେ, ହଁ, ନିଜର ସ୍ୱାମୀ ଯେନ୍ ପାତ୍ରରେ କି ଯେନ୍ ବାସନ କୁସନରେ ଖାଇଥିସନ୍, ହଁ, ତାଙ୍କର ଅଇଁଠା ବାସନରେ ଖାଇଲେ କାଣା ହେଇସି ଜାନଛ? ହଁ, ହେ ମନୁଷ ମାନେ ତ ଯୁଡ଼େ ନ ଛାଡ଼ି ଦେଇଥିସନ୍ ରେ। ଯୁଡ଼େ ଛାଡ଼ି ଦେଇଥିଲେ ବି ସେଟା ଅଇଁଠା ଦେଲେ ବନି। ହଁ। ସେଇ ଥାଳିରେ, ସେଇ ବାସନରେ ଯଦି ଖାଇଲେ, ହଁ, ଆମର ନାରୀ ଜୀବନ ସାର୍ଥକ ହେଇଥିଲେ ବନି। ସତେ କା? ହାୟ ହାୟ। ଆଗେ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ। ଆଉ ଶୋଇବୁ ଶୟନ କରା। ଆଉ ସ୍ୱାମୀର ଉଠୁଣ ଉଠିବୁ ନଦୀ। ଆଉ ସଜାଇବୁ ତରା। ନନିଲୋ। ଆର୍ ଇଟା ପରେ ବିଧିର ବିଧାନ ଆମର ବନିଲୋ। ଇଆଡ଼େ କହିଦେବି ଲୋ ବଇନି। କହ ରେ ମା, କହ। ଆଗୋ ଶାଶୁ ଶ୍ୱଶୁର ତୋର ପୂଜ୍ୟ ସିଂହାସନ। ଆ ସର୍ବ ସମ୍ପଦର ଖଣି। ଆ ଶାଶୁ ଶ୍ୱଶୁରକେ ତୁଇ ପୂଜା କରୁଥିବୁ, ତୋର ଘରର ଦେବତା ମଣି। କାହାକେ ପହଲା? ନାଇଁ ବୁଝି ପାରଲ? ମାମୁଁ ଗୋ, ତୋର ଶାଶ ଶଶୁରକେ ସେବା କରବୁ ବୋଲୁଛି। ହଏ। ଆର୍ ହେ ଭାଇ କାଇ ବୁଢ଼ୀ, ହଁ। ଗାଡ଼ି ଗୁଟେ ନାଇଁ ନାଇଁ ଯେ କେତେ କଥା କହେଲା। ହଏ। ମୁଇଁ ତ 20 ଟଙ୍କା ଦେଇକରି ନା ଜାନେ ହେ ବୁଢ଼ୀକେ ଆନଲି। ହେତକା ଟିକେ ମୂଷା ମରା ଦେଇଦେଲେ ତିନିଟା ଡଙ୍ଗ ହେଇଯାଉଛି। ହଏ। ନାଇଁ ରେ, କେତେ କଥା କହୁଛି। ହଏ। ଗାଡ଼ିଟେ ଆନିଛୁ ତ? ହଏ। ଫ୍ରିଜ ନାଇଁ ଆନି। ହଏ। କୁଲର ଆନିଛୁ। ହଏ। ଟିଭିଟେ ନାଇଁ। ଟିଭି ନାଇଁ ଆନି। ହେନ୍ତା ବସିଆ ଭାଇ ଖାଇ। ଏ ମନ ସବୁ ବୁଝାଇଛେ ଗୋ। ହଏ। ନାନୀ ଲୋ, ହେନ୍ତା ନାଇଁ ଥିଲେ ବନି। ମା ଘରେ ଝିଅ ସୁଖୀ, ଶାଶୁ ଘରେ ଝିଅ ଦୁଃଖୀ ବୋଲେ ନାରୀ ଜାତି ଦୁହି କୂଳକେ ହିତା ଦୁହିତା ବୋଲସନ୍। କିଏ କହିତେ ଯା ତ ତମକେ ଆଡ଼ିକେ କହିଦେମି। ହେଲେ ବନି ଲୋ, କେତେ ଥର କହେମି ଯେଟା ସେଇ ପ୍ରଣୟ ବଲ୍ଲଭୀ କାବ୍ୟରେ ଲେଖା ହେଇଛି, ଗଙ୍ଗାଧର ମେହେରଙ୍କର ଲେଖା ବୋଲି। ହେଲେ କାଁ ହେଲା ଯେ ଜାଣିଛ? ବନି ଲୋ, ଯଦି ଗୋଟେ ପୁତ୍ର ପିତା ମାତାର ସେବା ନାଇଁ କରବା, ତାର ପୁତ୍ର ଜନ୍ମ ହେବାର କେବେ ସାର୍ଥକ ନାଇଁ ହୁଏ। ଆର୍ ଯଦି ଗୋଟେ ଝିଅ ବିବାହିତା ହେଇକରି ଶାଶୁ ଘରକେ ଯିବା, ତାର ଶାଶୁ ଶ୍ୱଶୁରର ସେବା ନାଇଁ କଲେ ବନି, ତାହାକେ ପୁଣ୍ୟ ଫଳ ନାଇଁ ମିଲେ। କାଁ ହେଲା ଯେ ଜାଣିଛ? ଆମର ଇ ଦୁନିଆରେ ଯେତେ ବି ଖଣି ଅଛି, ସମ୍ପଦର ଖଣି ଅର୍ଥ ହେଲା ଅର୍ଥର ଖଣି। ଆମର ଯେ ସୁନା ଖଣି, କୋଇଲା ଖଣି ଯାହା ବି ଅଛେ, ଗୋଟେ କୁଳବଧୂର ଲାଗି ତାର ସର୍ବଶ୍ରେଷ୍ଠ ଖଣି କାଣା ଜାଣିଛ ରେ ବନି? ତାର ଶାଶୁ ଆର୍ ଶ୍ୱଶୁର। ସେଥିର୍ ଲାଗି କବି କାଣା ବର୍ଣ୍ଣନା କରିଛନ୍ ଜାଣିଛ? ଆଗୋ ଶାଶୁ ଶ୍ୱଶୁର ତ ସର୍ବ ସମ୍ପଦର ଖଣି। ଆର୍ ଶାଶୁ ଶ୍ୱଶୁର ପ୍ରତି ପୂଜା କରୁଥିବୁ, ତୋର ଘରର ଦେବତା ମଣି। ଆରି ତାପରେ ସଂସାର ନିୟମ। ଖାଲି ହେ ପିଲାମାନଙ୍କର ଆଡ଼େ ବାଇ ହେଇଥିବା କି ମୋର୍ କହୁଥିବାର କଥାବାର୍ତ୍ତା ବି ଟିକେ ଶୁନବ ଅଛି? ମା, ତମର କଥା ବି ଶୁଣୁଛେଁ। ସତେ ଶୁଣୁଛ? ତାହେଲେ ମୁଇଁ ଆର୍ କାଣା କହିବି ଯେ ଶୁନବ ନାଇଁ କେଁ? କହ। ଏଇଟା ତମର ମୋର୍ କଥାଟେ କହିବି ରେ ବନି। ଆଗୋ ନଣନ୍ଦଟି ଦେବେ। ଘରେ ରହି କିଛି ଦିନ ପରେ ଚାଲି ଯିବ ଶାଶୁ ଘର। ନାନୀ ଲୋ, ମୁଇଁ ଯେନ୍ତା ତମର ଘରକେ ଖଟି ଆଇଛେଁ, ତମେ ମୋର୍ ଗୁଟେ ବୋଲି ନଣନ୍ଦ ବୋଲି କେନ୍ତା ତମର ସବୁ କଥା ରଖ୍ସି ଆର୍ ତମକୁ ଗେହ୍ଲେଇ କରସି। ହେଲେ ତମେ ବି ଯେନ୍ ଘରକେ ଖଟି ଯିବ, ତମର ଯଦି ନଣନ୍ଦଟେ ଥିବା, ତାହାକେ ନିଜର ବହନୀ ବୋଲି ମାନବ ଆର୍ ଭଲ ପାଇବା ଦେବ। କାଁ ହେଲା ଯେ ଜାଣିଛ? ସେ ବି ତ ତମର ଘରେ କିଛି ଦିନ କୁନୁଆ ହେଇକରି ଥିବା ବୋଲି। ତମେ ବି ତ ଗୁଟେ ଘରକେ ଖଟି ଯିବ। ତମେ ହେଲେ ସେ ନଣନ୍ଦଟେ ପାଇଲେ ସେ ହେଲେ ଗୁଟେ ଘରକେ ଖଟି ନାଇଁ ଯାଏ। ହେଥିଲାଗି ବୋଲୁଥିଲେ ବନି। ଆର୍ ନଣନ୍ଦଟି ଯେବେ କନ୍ୟା କରିବା, ଆର୍ କରିବୁ ସ୍ନେହ ଆଦର। ଆର୍ ଶ୍ୱଶୁର ଘରେ ରହି କିଛି ଦିନ ପରେ ସେ ଚାଲି ଯିବ ଶାଶୁ ଘର। ଏ,